ହ୍ୟାଲୋ ଫୁଡ଼ିସ୍, ଆଜି ମୁଇଁ ଏଠାନ୍ ଦେଖୁନ୍ ନେଇଯାଇଛେଁ 1 ଲିଟର କ୍ଷୀର। ତ ଏଇଟା ଆମର୍ କିଚେନ୍ରେ ବଲି ହେଇଥିଲା ଆଜି, ତ ସେଟା ଗୁଟେ ରେସିପିଟେ ବନାମି ବୋଲି ଭାବିଛେଁ। ତ ଚାଲୁନ୍ ଆଜି ବନାମା ମସାଲା ପନିର। ମସାଲା ପନିର ବନାବାର୍ ଲାଗି ଏଠାନେ ମୁଇଁ ଦେଖୁନ୍ ସବୁ ମସଲା ନେଇଯାଇଛେଁ। କାଣା କାଣା ନେଇଯାଇଛେଁ ଦେଖୁନ୍, ମୁଇଁ ଦେଖଉଛେଁ ଆପଣଙ୍କୁ। ଏଠାନେ ମୁଇଁ ନେଇଛେଁ ଜିରା ପାଉଡର, ଧନିଆ ପାଉଡର, ଧନିଆ ପତ୍ତା, ଆଉ ନେଇଛେଁ ଏଠାନେ ମୁଇଁ ଚିଲି ଫ୍ଲେକ୍ସ ଆଉ ଟିକେ ଗୋଲମରିଚ ଗୁଣ୍ଡ। ଦେଖୁନ୍, ମୁଇଁ ଏଠାନେ ଚିଲି ଫ୍ଲେକ୍ସ କେନ୍ତାରେ ବନେଇଛେଁ। ଶୁଖା ମିର୍ଚାକେ ଭଲ୍ କରି ତାୱାରେ ଭାଜିଦେଲି। ଭାଜି ଦେଲା ପରେ ହେମଦସ୍ତାରେ ଏନ୍ତା କରି ଦରଦରା କରି କୁଟିଦେଲି। ତ ଆମର ଏଠାନେ ରେଡ଼ି ହେଇଗଲା ଚିଲି ଫ୍ଲେକ୍ସ। ତାର୍ ପରେ ମୁଇଁ 1 କପ୍ ପାଣି ନେଇଛେଁ ଏଠାନେ, ସେଥିରେ ଲେମ୍ବୁ ଚିପୁଡ଼ି ଦେମା ଭଲସେ। ତାର୍ ପରେ ମୁଇଁ ଏଠାନେ କ୍ଷୀରକେ ଫୁଟେଇ ଦେଇଥିଲି, ସେଥିରେ ଆମେ ଯେନ୍ ଲେମ୍ବୁ ଚିପିକି ରଖିଥିଲା ସେଟାକେ ପକେଇଦେମା। ଆଉ ଏନ୍ତା କରି ଆମେ ଘାଣ୍ଟୁଥିମା ଯେତେବେଲେ ତକ୍ କି ଆମର୍ କ୍ଷୀର ଛିଡ଼ି ନି ଯିବା। ଦେଖୁନ୍, ମୁଇଁ ଏଠାନେ 10 ମିନିଟ୍ ତକ୍ ଘାଣ୍ଟଲି। ତାରପରେ ଏଠାନେ ପକେଇ ଦଉଛେଁ ଧନିଆ ପତର। ତାରପରେ ଆମେ ସବୁ ମସଲାକେ ପକେଇଦେମା ଏଥିରେ। ମସଲା ପକାଲା ବେଲେ ଦେଖୁନ୍ କେନ୍ତା ଆମର୍ କ୍ଷୀର କଲରଫୁଲ୍ ଦିଶୁଛେ ଯେ। ମୋର୍ ପାଖେ ଭିନେଗାର ନି ଥାଇ, ନାହେଲେ ଭିନେଗାର ପକେଇଦେଲେ ସାଙ୍ଗେ ସାଙ୍ଗେ କ୍ଷୀର ଛିଡ଼ି ଯାସି। ଏଟାକେ ଟିକେ ଟାଇମ୍ ଲାଗ୍ବା। ତ ଦେଖୁନ୍, ଏଠାନେ ଆମର୍ କ୍ଷୀର ଛିଡ଼ି ଗଲାନ। ଏଟାକେ ମୁଇଁ ଗୁଟେ ଜାଗାରେ କାଢ଼ିଦେମି, ଦେଖୁନ୍, ଛାଣିଦେମି। ଏଟାକେ ଛାଣି ସାରିଲା ପରେ ମୁଇଁ ଏଟାକେ ଗୁଟେ ପତଲା କନାରେ ରଖିଦେମି। ଦେଖୁନ୍, ଏଟାକେ ଢାଲିଦେମି ଏନ୍ତା କରି, ଆଉ ଚାରି ସାଇଡ଼ରୁ ମୁଡ଼ି ଦେମି। ମୁଡ଼ି ଦେଲା ପରେ ଆପଣ ତାର ଉପରେ କିଛି ଗୁଟେ ଓଜନିଆ ଜିନିଷ ରଖିଦେବେ। ଏଟାକେ ଅଧା ଘଣ୍ଟା 45 ମିନିଟ୍ ଆପଣ କିଛି ଗୁଟେ ଓଜନିଆ ଜିନିଷ ରଖିକରି ତାର ଉପରେ ରଖିଦେବେ। ଚାଲୁନ୍ ଆମେ ଦେଖମା ଆମର୍ ପନିରଟା କେନ୍ତା ହେଇଛେ ଯେ। ତ ଏଠାନେ ରେଡ଼ି ହେଇଗଲା ଆମର୍ ମସାଲା ପନିର। ଯଦି ଭଲ୍ ଲାଗଲା ବୋଲେ ପ୍ଲିଜ୍।